ଆଶା କରୁଛେଁ ସଭେ ଭଲରେ ଥିବ ଆର୍ ନିଜର କାମ ଧାମରେ ବ୍ୟସ୍ତରେ ଥିବ। ତ ବହୁତ ଦିନୁ ବ୍ଲଗ୍ଟା ବି ନି ଆସିଥି, ତ ମୁଇଁ ଭାବଲି କି ଏନ୍ତି ବ୍ଲଗ୍ ଗୁଟେ ବନେଇ ପକାମୁ। ତ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ ଆରୁ ଲାଷ୍ଟ ପତେ ପୁରା ଜୁଡ଼ି ରହ। ତମେ ଥମ୍ବନେଲ୍ ଦେଖିକରି ବୁଝି ଯାଇଥିବ ତ କେନ୍ ବ୍ଲଗ୍ଟା। ତ ଭିଡିଓକେ ଦେରି ନି କରୁ, ଚାଲ ଜୁଡ଼ି ରହିଥ। ଗାଇସ୍, ତ ଇ ସାଇଡ୍ ଆମର୍ ନୁନ୍ ବଟା ବୁଟି ଚାଲୁଛେ, ଦେଖ। ତ ହାଏ କରିଦିଅ ହୋ। ହାଏ। ତ ଚାଲ, ଚାଲ, ନୁନ୍ ବଟା ବି ହେଇଗଲା। ଚାଲ, ଆର୍ କେଟା ଅଛି, ଚାଲ। ଆଗକେ ଦେଖ, ଚା ଖାଁସି ଧରିଦେଲା ନା। ଫ୍ରେଣ୍ଡ, ଆମେ ଆଗକେ ବଢ଼ି ଚାଲିଛୁ ଆରୁ ଜଙ୍ଗଲର ଭିଉଟେ ପୁରା ଖତରନାକ ଲାଗୁଛେ। ଆର୍ ଦେଖ ନା, କିନି, ଆର୍ କ୍ୟା କହମି, ଏଲା ଦେଖ, ପୂଜା କରାଯାଏସି। ଖତରା ଦିଖୁଛେ ଭିଉ। ଫଟୋ ସୁଟ୍ ଚାଲୁଛେ ଗାଇସ୍, ତ ଦେଖ। DSLR ଅନା ହେଇଛେ, ଘିଚି ହେବ ବେଲେ କହବ। ତ ଆମେ ଏଇ ଗଛ ଲାଖେ ଆସିଥିଲୁ, ମୋର୍ କ୍ୟାମେରାଟା କେନ୍ତା ହେଇଗଲା। ତେତେଲ୍ ଖାଇବା ଲାଗି ତ ତେତେଲ୍ ଗଛ ବି ସୁହା କରିଦେଲେ ନା, ତ ଆଗକେ ବି ଇଟା ଗୁଟେ ବି ନି ନା, ଟାଙ୍ଗରି ହେଇଗଲା ନା। ତ ଇ ଆଗକେ ଅଛି, ରହ ଦେଖୁଛେ ଟିକେ। ଦେଖ, ଇ କେନ୍ ଗଛ ବି ଛୁଚା। ଆର୍ କେଟା କହମି, ମିଲବା କେନ୍ ଯେ ଆଗକେ। ଆର୍ ଦେଖ। କେନ୍ଦୁ ତ ମା ମୁସ୍କିଲ। ଗାଁ ଲୋକ୍ ପୁରା ବସ୍ତା ବସ୍ତା ନେଇ ଗଲେ ନା। ଦେଖ ଗାଇସ୍, ତେତେଲ୍ କେନ୍ତା ପଡୁଛେ ଆରୁ ଏନ୍ତି ଏକା ଲୋକମାନେ ତାକର୍ ଝାରି ନଉଛେ। ତ ଆମକେ ଆର୍ ମିଲବା କେଁ? ତ ଏଲା ଝାରି ଝୁରା ଦେଖମୁ, ତେତେଲ୍ ତ ଆଛେ। ତ ଭିଡିଓରେ ଜୁଡ଼ି ରହିଥ। ତେତେଲ୍ ଦେଖ କେନ୍ତା ଗିରିଛେ। ତ ଏତ୍କି ତେତେଲ୍ ବେଟି ପକାଲୁ ନା ଝାରଲାଟା। ତ ଆର୍ କେତେଟା ଟୁଲବାର ଅଛି, ତ ଆଗକେ ଦେଖ। ତ ଗାଇସ୍, ଆମେ କେନ୍ଦୁ ଗଛ ଲାକେ ଫାଇନାଲି ପହଞ୍ଚି ଯାଇଛୁ। ତ ଦେଖ, ଆର୍ ଝାରବା ତି ବ୍ୟସ୍ତ ଆର୍ ମୁଇଁ ଟିକେ ଚଘବା ତି ବ୍ୟସ୍ତ ହେମି। ତ ଏତ୍କି ତେ ଟିକେ ଦେଖବ ନା ପଛେ। ଧର ତ। ତ ଗାଇସ୍, ଦେଖ ନା କେନ୍ଦୁ କେତେ ଗିରିଛେ ଯେ। ଆରୁ ଚାଲ, କେନ୍ ଗଛ ଯୁଛୁ ଯେ, ଚାଲ ଦେଖ ଆରୁ। ବହୁତ ଟେଷ୍ଟି ଅଛି, ବହୁତ ଟେଷ୍ଟି ଅଛି। ଚାଲ ହୋ, କେଟା ମୁନା ହାତ ପୁନୁଛେ ଯେ। ଧର। ଖାଇମି ତାଲି, ଖାଇମି ତାଲି। ଚାଲ ହେଲା, ଯିମୁ। ଏଟା ଦେଖ, ଆମର୍ ଏମଟି ଖାଡ଼ା ଅଛେ ଆର୍ ଯୁଛୁ ଚାଲ ଆଗକେ। ତ ଗାଇସ୍, ଆମେ ଆର୍ ଆଗକେ ଇଟା ବଢ଼ି ଚାଲିଛୁ, ଆର୍ ନି କହନା, ଚାହାର୍ ଗଛ ମାନେ ବି ଡଉର ଅଛେ, ତ ଇଟା ଖାଲି କରିଦେଇଛେ ନା। ତ ଆଗକେ ଡଙ୍ଗରକେ ଚଘମୁ ପୁରା ଟିପି ତି ବସି କରି ଜଙ୍ଗଲର ସବୁ चीज के खा डालेंगे आज। ଗାଇସ୍, ଚାହାର୍ ଗଛ ଲା ଦେଖି ପାରୁଥିବ, ଚାହାର୍, लेकिन पचा नहीं है। ସିଝି, ସିଝି ଆର୍ ହିନ୍ଦୀ କହ ସିଝି ଗୁଟେ। ଆମେ ବନାଲେ ଫେମସ୍ ହେଇ ପାରମୁ କେ ଗାଇସ୍, बोलो। तुम लोगों का सपोर्ट चाहिए। सीन ଦେଖ ଆର୍ ଭିଉ ଦେଖ, ଦୁଇଟା କଥା। क्या वाला हो? ଟୁଆଲ ଆନା ହେଇଛେ ଯେ। ଜଙ୍ଗଲ ତି ଆମେ ଡରୁଛୁ କାଞ୍ଜୁ ଗଛ, ତ ଜଙ୍ଗଲ ତି ମିଲବା ନା ହେନ୍ତି ବୋଲି କରି ଖୋଜୁଛେ। ତ ଦେଖ, ନି କହ, ବହୁତ କିସ୍ମତ ତି ମିଲି ପାରେ। କେନ୍ ବାଟ ଅଛି? ହେଟା, ହେଟା। मिल गया, मिल गया। पास जाके तुम लोग को बताते हैं, रुको। ଦେଖ, କାଜୁ ଗଛ ଆଗକେ ଅଛେ ତ, ଆଗକେ ଦେଖ। ତ ଗାଇସ୍, କାଜୁ ଗଛ ଲା ପହଞ୍ଚି ଯାଇଛୁ ଆର୍ ତିନ୍ ପଟ ସାପ ଦେଖଲୁ ନା। ଟୁଲମୁ କି ନିଜେ କେନ୍ ଜାନେ। ଏତ୍କି ଭନା ତି ଦେଖ, ତିନ୍ ପଟ ସାପ ଦେଖଲୁ ନା ଆର୍ ବିଛିଡ଼ି ଯାଇଥିଲୁ। ହଜି ଯାଇଥିଲେ ନା ଇ ବନାତି। ତ ଚାଲ ଟୁଲି କରକେ ତେ ତମକେ ଦେଖାମୁ ଆର୍ କେ କୁଦି କୁଦି। ଚାଲ, ଚାଲ। ନି କହନା, ବଚକା ପେଣା ଛାଣି କରି କୁଦଲୁ, ତିନ୍ ପଟ ସାଁପ କୁଦାଲେ। ଚାଲ ଜଲଦି ଚାଲ, ଆକ୍ରମଣ। ଏ ପୁଆ, ଆରେ ମୁଇଁ କ୍ୟାମେରାମ୍ୟାନ ବନିଛେ ଗାଇସ୍। ତ ଚଘି କରି ତମକେ ଦେଖାମୁ ନା, ଆର୍ କ୍ୟା କରମୁ। ଜାଗା ଦେଖ, ସାଁପ ମାନକର୍। ଚଘୁଛେ ଆମର୍ ଗୁରୁଦେବ ଗୁଟେ। ଆଉ ଆଗକେ କେଟା ଟୁଲମୁ ଯେ ଆଗକେ ଦଉଛେ ଅପଡେଟ୍। ତ ଇ ସାଇଡ୍ ଡଙ୍ଗର ଦେଖ, ଡଙ୍ଗର ତରା ତରା हम जा रहे हैं। ଜଙ୍ଗଲି ବନି ଯାଇଛତ୍ ଦିନେକ ଲାଗି ଇ ଲୋକ୍। ଚାଲ ଆଗକେ ଅପଡେଟ୍ ଦଉଛେ। ଏନ୍ତି କେନେ କରସି କେ ଇ କାମ ଦେଖ। ପୁଆଲ ଗୁଡା ଗୁଟେ ବିଚରା ଘର କାହା ଯେ ପୁଡ଼େଇ ଦେଇଛେ। ଇ ଲୋକ୍ ହିଁ ଥିବା ନା, ଖେଲୁଛେ କି ନି। गाइस, हम नहाने के लिए रुके हुए हैं। तो यहाँ का क्या बोलते हैं तुम्हारा ये इसको, तो कमेंट में बोल देना गाइस। यहाँ का व्यू भी बहुत नज़दीक ना। तो गाइस, अब हम नहाने वाले हैं। एक बंदा नहा रहा है और दूसरा वेटिंग है और हम भी तीसरा वेटिंग में है। तो नहाने के बाद किधर जाते हो तो तुम लोग को बताते हैं। ତ ଗାଇସ୍, ଗାଧି ପାଧି ସାରଲୁ ଆର୍ ମୁଡ଼ାତି ଦେଖ। ଆମର୍ ଏତ୍କି ଇଟା ହେଲା, ଆମେ ଭାବି ନି ଥିଲୁ କି ଇଟା ବି କାମ୍ ହେଇଯିବା ଆମର୍ ବୋଲି। ଆରୁ ଆମର୍ ଇଟା ନାସ୍ତା ପାସ୍ତା ବହୁତ ଦେର୍ ହେଇଗଲା ନା, ଲେକିନ୍ ତ ଇହାଦେ ଯିମୁ ନା, ନନା ଘର୍ ଗୁଟେ ଖାନା ଦଉଛେ, ତ ଯୁଛୁ, ଖାନା ଖୁନି ଖାଇମୁ ଆର୍ କ୍ୟା। ହେବା ନା। ତ ଗାଇସ୍, ଇଲାଗୁନ ଆମେ ବିଛୁଡ଼ୁଛୁ, କେଁ କାଜେ ବେଲେ ଇହାଦେ ମାଛ୍ ମୁଛି ବଟା କରଲୁ। ମାଛ୍ ଧରବାତି ଲେଟ୍ ହେଇଗଲା ତ, ଏନ୍ତା କାଜୁ ଫାଜୁ ମାନେ ଅଛେ ତ ଘରେ ଖିଆମୁ, ଆସଲେ ଦେଖବ ନା କି ନି ହୋ। ହଁ। ତମରଟା ବି ନେଇ ଯା ନା ହୋ। ତ ମୁଇଁ କାଜୁ ଗୁଟେ ଖାଇ। ଦେଖ, କାଜୁ ଘରେ ଆଏଲେ ଇହାଦେ ଖିଆମୁ, ତ ଭିଡିଓ ତି ଲାଗି ରହେ ତ ମୁଇଁ ଘର୍ ଯୁଛେ, ଘରେ ମିଲମା। ଗାଇସ୍, ଆମେ ଇହାଦେ ଘରେ ଅଛୁ ଆରୁ ପୁରା ଦେଖ, ଏତ୍କି ସାମାନ ଜଙ୍ଗଲର୍ କେବେ ଖେଇଛ କେଁ ଏନ୍ତି? କହ ତ ତମର୍ ବାଟନି ମନକେ ଦି ପଦ୍। ସବସ୍କ୍ରାଇବ କରବ, ଲାଇକ୍ କରବ ଭିଡିଓ କେ, ଆର୍ ଫଲୋ କରିଦେବ, ପୁରା ପୁରି ବମ୍ବେ, ବେଙ୍ଗଲୋର, କୋଲକାତା ପଲେଇ ଯିବାର କଥା। ତମେ କହିଦିଅ, ଖାଇବାଟା ବିଷୟ। ବହୁତ ମିଠା ଅଛେ। କମେଣ୍ଟ ମାରବ, ଭଲ କାଣା କେନ୍ ଭଲ ଦେଖିକରି। ହଁ, ଆର୍ ଚାଲ, କାହାର କେନ୍ତା ରିଆକ୍ସନ୍ ଇ ଗୁଣେ ହଉଛେ ଦେଖ। ये क्या है? କମେଣ୍ଟ ରେ କହ ନା। ସବୁ କିଛି ଇଟା ନା କହ ନା, ଇଟା ନା ଭରି ଦିଅ ନା। ନୂଆପଡ଼ା ଡିଷ୍ଟ୍ରିକ୍ଟ, ଆର୍ କ୍ୟା କହେସି? ସଜା, ସଜା, ସଜା। ତୋ ଲାଗି ଖୁଲା ଅଛେ ଦିଲ ଦରୱାଜା, ଆଜା, ଆଜା, ଆଜା। ହେ ମୋ ଦିଲ କି ରାନୀ, ନାଇଁ ଦେ ମତେ ସଜା। ତୋ ଲାଗି ଖୁଲା ଅଛେ ଦିଲ ଦରୱାଜା। ମତେ ଛାଡ଼ି ଦୁରିଆ ନା ଯା, ନା ଯା, ନା ଯା, ନା ଯା। ତ ଗାଇସ୍, ମୋର୍ ଭିଡିଓ ତ ଏତ୍କି ଦୂର ଥିଲା। ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ଆର୍ मिलते हैं किसी नेक्स्ट वीडियो में। ତମେ ଭାବୁଥିବ ଏତ୍କି ଖେଇଦେଲେ, ଲେକିନ୍ ଦେଖ ନା, ଆର୍ ସବୁକେ ଘରକେ ଦେଇଦେଲେ, ସୁଖେଇ ପୁଡ଼େ ଖାଇବେ ବୋଲି। चलो मिलते हैं किसी नेक्स्ट वीडियो में। କେତେ ଖେଳିଛି ସବୁ କମେଣ୍ଟରେ କହବ। ଆର୍ 1K ଜଲଦି କମ୍ପ୍ଲିଟ କର ସବସ୍କ୍ରାଇବର।